ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ତ ଦେଖୁନ୍, ଆଉ ଆଜି ନିକେ ମଙ୍ଗଳବାର, ମଙ୍ଗଳବାର ଅଛେ ଆଉ ମାମୁନ୍କେ ବହୁତ ଜର୍ ଆନୁଛେ, ଜର୍ ଥଣ୍ଡା ବହୁତ ହେତ୍କି ଦିନୁ ନିକେ ନି ଛାଡୁଥାଇ। ବେଲେ ଲାଷ୍ଟକେ ନିକେ ଆଜି ପୁରା କାଲି ରାତିରେ ବହୁତଟେ ବାନ୍ତି କଲା। କେବେ ବାନ୍ତି ମୁତା କରେନି। ଆଉ କାଲି ଦିନ ଭର ବହୁତଟେ ଖାଇଦେଲା, ଇଡଲି ପୁରା ଯେତେଟା ଖାଇଦେଲା ଇନି କୁହନ୍ ନା। ବେଲେ ସେଥିର୍ ଲାଗି କାଏଁଥିର୍ ଲାଗି ଯେ ନିକେ ଇନଡାଇଜେସନ୍ ହେଇଗଲା ଆଉ ବାନ୍ତି କଫ କେତନି କେତେ ହେଇଯାଇଛେ। ବେଲେ ଆଜି ସ୍କୁଲ ଆଉ ତାକେ ନି ପଠେଇନ, ଘରେ ଅଛେ ହେଟା। ଆଉ ନିକେ ମୁଇଁ ଇଟା ଗାଧି ଗୁଧା କରି ଇଟା ପୂଜା ପୂଜି କରି ସାଇଲିନ। ଇହାଦେ ଏଟା 9 ପାଖାପାଖି ହେଲାନ। ଆଉ ଆଜି ନିକେ, ଆଜି ତ ମଙ୍ଗଳବାର। ତାପରେ ଆଉ ଆପଣମାନଙ୍କର ବହୁତ ଜନ୍ ମାନେ ଯେନ୍ମାନେ ଆଗରୁ ଜାନିଛନ୍ ତ ଜାନିଛନ୍, ଯେନ୍ମାନେ ନୂଆ ନୂଆ ଆମର୍ ଭିଡ଼ିଓ ଦେଖୁଛନ୍, ସେମାନେ ମାନକେ କମେଣ୍ଟ ଆସୁଛେ କି ତୁମର୍ ଭାଇ କାଣା କରସନ୍ ବୋଲିକିରି। ଆଉ ମୋର୍ ଭାଇ ପୋଲିସରେ ଅଛେ, ପୋଲିସ SI। ଆଉ ବେଲେ ନିକେ ତାର୍ ଟ୍ରାନ୍ସଫର୍ ହେଇଛେ, ଆଗରୁ ମାଲକାନଗିରିରେ ଥିଲା। ପହଲା ନିକେ କୋରୋନା ଆଗରୁ ଚାକିରି ପାଇଛେ, ତାପରେ ଯେନ୍ତା ଚାକିରି ତାର୍ ହେଇଗଲା ନିକେ, ତାପରେ କୋରୋନା ହେଇଗଲା 2 ବରସ୍। ବେଲେ ବଲାଙ୍ଗୀରରେ ଏକା ରହେଲା, ବଲାଙ୍ଗୀର ଟାଉନ୍ ଥାନାରେ। ଆଉ ସେନୁ ନିକେ ତାପରେ ଫେର୍ ଟ୍ରେନିଂ କରିଗଲେ, ଟ୍ରେନିଂ ଆଗର୍ କଥା କହୁଛେଁ ଏଇଟା। ତାପରେ ଫେର୍ ଟ୍ରେନିଂ ପରେ ସେନୁ ଡାଇରେକ୍ଟ ପୋଷ୍ଟିଂ ହେଲା ମାଥଲି, ମାଥଲି ଯେନ୍ଟା ମାଲକାନଗିରି। ବେଲେ ସେନେ ରହେଲା 2 ବରସ୍ ମାଥଲିରୁ। ତାପରେ ଗଲା, ତାପରେ ମାଲକାନଗିରି ଟାଉନ୍ ଥାନାରେ ସେନେ ରହେଲା 2 ବରସ୍। ବେଲେ ଏଟା ଟୋଟାଲ୍ ମାଲକାନଗିରିରେ 4 ବରସ୍ ହେଇଗଲା। 4 ବରସ୍ ପରେ ହେଇକିରି ତାହାକେ ଏଇଟା ଟ୍ରାନ୍ସଫର୍ ହେଇଛେ। ଆଉ ଆପଣମାନେ ଭାବୁଥିବେ କି କାଏଁଥିର୍ ଲାଗି ନି କହେବାର୍ ବୋଲିକିରି, ବାକି ନିକେ ଜଏନ୍ ନି କରବାର୍ ତାଲି। ଦେଖୁନ୍, ମନେ କରୁନ୍ ବଲାଙ୍ଗୀରକେ ଟ୍ରାନ୍ସଫର୍ ହେଲା, ବଲାଙ୍ଗୀର ହେଡ଼କ୍ୱାର୍ଟରରେ ସେ ଜଏନ୍ କରବା, ସେନୁ ଫେର୍ କେନ୍କେ ଗୁଟେ ଦେବେ ନିକେ, ସାଇଡ଼୍ ସାଇଡ଼୍ ଥାନା ଦେବେ କି ମେନ୍ ଟାଉନ୍ ଥାନା ହେବା କି କେନ୍କେ କାଣା ହେବା, ସେଟା ତ ସେ ବି ନି ଜାନବାର୍ ନା। ବେଲେ ସେଥିର୍ ଲାଗି ବୋଲିକି ଆମେ ବି ନି ଜାନବାର୍ ତାଲି, ସେ ଜଣା ନି ପଡ଼ବାର୍ ତାଲି, ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ନି କହେବାର୍। ତ ଆପଣମାନଙ୍କୁ ଲୁକାବାର୍ କିଛି ନି ଥାଇ। ବାକି ମାଲକାନଗିରି ଗୁଟେ ଏନ୍ତା ଏରିଆ ନିକେ, ମତେ ଡର୍ ଲାଗ୍ସି ହେନ୍ତା ଜିନିଷ୍ ମାନେ। ବେଲେ ସେଥିର୍ ଲାଗି ମୁଇଁ ଆଉ ମାଲକାନଗିରି କେଭେ ବି ନି କହୁଥାଇ ହେନ ଅଛେ କି କାଣା ବୋଲିକି। ଯେନ୍ ମାନେ ତାହାକେ ଜାନିଥିବେ ପର୍ସନାଲି, ତାର୍ ସାଙ୍ଗମାନେ ହଉ କି ଆମର୍ ରିଲେଟିଭ୍ ମାନେ ହଉ, ସେ ଜାନିଥିଲେ। ଆଉ ମୁଇଁ ହେଥିର୍ ଲାଗି ଜୟପୁର ହିଁ ବୋଲୁଥିଲି ସବୁବେଲେ। ବାକି ଏଇଟା ତ ଆମର୍ ଏରିଆ ଏକା ଆସ୍ଲାନ। ଆମର୍ ଏରିଆ କେନ୍କେ ବଲାଙ୍ଗୀର ହେଇଛେ, ବରଗଡ଼ ହେଇଛେ, ସମ୍ବଲପୁର ହେଇଛେ, କେନ୍କେ ହେଇଛେ ଯେ ମୁଇଁ ଆପଣମାନଙ୍କୁ ଜଲ୍ଦି କହେମି। କାଲିର୍ ଭିଡ଼ିଓରେ ଆଜି ତକ୍ ତ ଜଣା ପଡ଼ିଯିବାର କଥା କେନ୍କେ କାଣା ହଉଛେ ଯେ। ଆଉ ବାପା ମା ଇନେ ଅଛନ୍, ସୁଭି ହେଟା ଯାଇଛେ। ବାବୁ ସୁଭି ହେଟା ବରଗଡ଼ରେ ଅଛନ୍। ଆଉ ଅମିତ ସେନୁ ଆସ୍ଲାନ ବି, ବେଲେ ଜଏନ୍ କରବାର୍ ଲାଗି। ବେଲେ ନିକେ ଏଇଟା ଚାଲିଛେ ହେନ୍ତା, ଜଣା ପଡ଼ଲା ପରେ ଫେର୍ ସେ ଜାଗାରେ ଫେର୍ ଘର୍ ଦୁଆର୍ ଖୁଜା ଖୁଜି କି କ୍ୱାର୍ଟର ମିଲବା କି ଘର୍ ମିଲବା କି କାଣା ମିଲବା, ସେଟା ଖୁଜି ଖୁଜା କରି ଫେର୍ ସେଟା ସାମାନ ପତର୍ ସବୁ ନେଇକରି ଯିବାର୍ ଅଛେ। କେତେ ଟେନସନ୍ ଅଛେ ଚାକିରି ଜୀବନ ବି, ସତ୍କେ ସତ୍ ପୁରାପୁରି ନି କହୁନ୍ ନ ପୁରାପୁରି। ଦେଖୁନ୍, କେଡ଼େ ମାର୍ବଲ ଘର୍ ଦୁଆର୍ ବନେଇ କରି ବି କିଛି ଫାଇଦା ନିନ, ଯାଇକି ସେହି କ୍ୱାର୍ଟର ଥି ରହବାର୍ ଅଛେ, ନାଇଁ ହେଲେ ଘର୍ ଭଡ଼ା ପରର୍ ଅଧୀନରେ ରହବାର୍ ଅଛେ। ବେଲେ ଏଇଟା ଏକା ଚାଲିଛେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ କାଣା, ମାମୁନ୍କେ ଜର୍ ଆନିଛେ, ତ ଡକ୍ଟର ନିକେ ଯେନ୍ତା ହେଲେ ବି ନେମି। ଆଉ ପହଲା କାମ ତ ଫାଷ୍ଟ ଡକ୍ଟର ନିକେ ନେବାରଟା ହିଁ ଅଛେ। ଆଉ ଦେଖାଲେ କି ଦେଖିବେ ନିକେ, ଯେତେ ବି ମେଡ଼ିସିନ୍ ଖୁଆଲେ ନିକେ ଛୁଆମାନଙ୍କର ଜର୍ ନି ଛାଡ଼ି, ବାକି ଡକ୍ଟରକେ ଦେଖେଇ ଦେଲେ ଏକା ଜର୍ ଛାଡ଼ି ଯାଏସି, କେନ୍ତା ଯେ କିଏ ଜାନେ। ମାମୁନ୍ର ତ ପୁରା ହେନ୍ତା ହେସି, ଇଶାର ବି ହେନ୍ତା ହଉଥିଲା। ବେଲେ ଚାଲୁନ୍, ମୁଇଁ ମାମୁନ୍କେ ଟିକେ ଉଠାସି। ଆଉ ଇଟା ଦେଖୁନ୍, ଇଟା ତୁନ୍ ଶାଗ୍ ସବୁ ଅନା ହେଇଛେ। ଆଉ ଆଜି ଇଟା ମାଖନ୍ ଫୁଲ୍ ବି ଅନା ହେଇଛେ। ଆଉ ନିକେ ନଲତା ଶାଗ୍, ନଲତା ଶାଗ୍ ଆଜି ରାନ୍ଧମୁ, ପଣସ୍ ରାନ୍ଧମୁ, କାଣା କାଣା ରାନ୍ଧମୁ ଯେ ମୁଇଁ ଆଗ୍କେ ଆପଣମାନଙ୍କୁ ଦେଖାମି। ଆଉ ଇମାନେ ତ ତୁନ୍ ଶାଗ୍ ଆନ୍ଲେ ନିକେ ସବୁ ପ୍ରକାର ତୁନ୍ ଶାଗ୍ ଆନ୍ସନ୍, ସବୁ ଟିକେ ଟିକେ। ଦେଖୁନ୍, ଜହ୍ନିନୁ ଆରମ୍ଭ କରିକିରି ମାଖନ୍ ଫୁଲ୍, ନଲତା ଶାଗ୍, କଦଲୀ, ତାପରେ ଯେ କାକେର୍, ଆଉ କରଲା, ତାପରେ ନିକେ ଝୁନଗା, ସବୁ ପୁରା ହେ ଫୁଲକୁବି ବନ୍ଧାକୁବି ତ ଛାଡୁନ୍, ହେଟା ତ ନର୍ମାଲ୍ ଏ। ହେଲେ ଆଲୁ, ଉଇଲ୍ ନୁ ଆରମ୍ଭ କରିକିରି A to Z ସବୁ ଆନସନ୍। କିଛି ବି ଏକ୍ସଟ୍ରା କହେବାକେ ନି ପଡ଼େ, ପୁରା ଯାହା ଯାହା ଅଲ୍ ଟୋଟାଲ୍ ସବୁ ଜିନିଷ୍, ମିର୍ଚା, ଧନିଆ ସବୁ ଧରିକିରି ଆସ୍ବେ। ବେଲେ ଆଜି ଆମର୍ ରନ୍ଧା ବଢ଼ା ଦେଖୁନ୍, ରନ୍ଧା ବଢ଼ାରେ ଇଟା କାଣା, ଦହି କାକେର୍ ବେଲେ ରାଇତା ଯେନ୍ଟା, ଆଉ ଇଟା ପଣସ୍ ଭଜା, ଭେଣି ଭଜା, ଆଉ ଛୁଆମାନଙ୍କର୍ ଲାଗି ଆଲୁ ଭଜା। ଇଟା ଏତ୍କି। ଇଟା ଇଆଡ଼େ ଛନା ଚାଲିଛେ। ଇଟା ଭଜା, ମସଲା ମସଲି ଦେଇକିରି ଭଲ୍ ସେ ପୁରାପୁରି ଭଜା ହଉଛେ। ଆଉ ଇଟା ଦେଖୁନ୍, ନଲତା ଶାଗ୍ ହେଇଗଲାନ, ଆଉ ଇଟା ଦାଏଲ୍ ହେଇଗଲାନ, ଆଉ ହେଟା ଦହି କାକେର୍ ହେଇଗଲାନ। ଆଉ ଇଟା ନିକେ ମାଖନ୍ ଫୁଲ୍ର ବେସାର୍ ଇଟା, ଯେନ୍ଟା କି ବଡ଼ି ଦେଇକରି, ଗୁରସ୍ ଦେଇକରି ସବୁ ଇଟା ରାନ୍ଧିଛୁଁ। ଆଉ ଇଟା କାଲିର୍ ଅରୁଆ ଭାତ୍ ବି ଥିଲା, ବାସ୍ନା ଚାଉଲ୍ ଇଟା ସଂକ୍ରାନ୍ତି ଦିନର୍ଟା। ତ ଇଟା ବାହାର୍ କରିଥିଲେ ନାନୀ, ଇଟା ପଖ୍ଲାମି ବୋଲିକିରି ଫ୍ରିଜ୍ ଥି। କାଲି ନି ପଖ୍ଲେ, ନହେଲେ ମା ଖାଇଦେସନ୍, ମା'ର ବହୁତ୍ ଫେଭରାଇଟ୍ ଏ। ଆଉ ଇଟା ଭଜା ଚାଲିଛେ, ଲାଷ୍ଟରେ ହେଟା ପଣସ୍ ଭଜା ଆଉ ଭେଣ୍ଡି ଭଜା ଭାଜ୍ମୁ। ଆଉ ଇଟା ଦେଖୁନ୍, ଇଟା ହେଇଗଲାନ ପଣସ୍ ଭଜା। ପଣସ ଆରୁ ଆଲୁ ତ ଏଟା ହେଇଥିଲାନ। ଆଉ ନିକେ ତାୱାରେ ନିକେ ଭେଣ୍ଡି ଭଜାକେ ତାୱାରେ ବସେଇ ଦେଇଛୁଁ। କାଏଁଥିର୍ ଲାଗି କି ନିକେ କଢ଼େଇ ତେଲ୍ରେ ଭାଜ୍ବେ କିନି ବେଲେ ସେ ସବୁ ତାର୍ କୋଟିଂଟା ନିକେ ସବୁ ବାହାରି ଯାଏସି ଆଉ ଖାଲି ଭେଣ୍ଡି ରହିଯାଏସି। ବେଲେ ତାୱାରେ ଏନ୍ତାରେ ଭାଜ୍ଲେ ଭଲ୍ ଲାଗ୍ସି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍, ଇହାଦେ 1:30 ବାଜିଲାନ, ଆଉ ଇଟା ଆମେ ଗୁଟେ ଜାଗାକେ ଯିବାର୍ ଲାଗି ବାହାରିଛୁଁ। ଆଉ ଆଜି ନିକେ ବେଲେ ମାମି ନାନୀ ହେଟା ତାକର୍ ସଂକ୍ରାନ୍ତି ଉଦ୍ଯାପନ କରୁଛନ୍, ବେଲେ ତାକର୍ 16 ସଂକ୍ରାନ୍ତି ସରଲା କାଲି, ତ ସେଥିର୍ ଲାଗି ଡାକିଛନ୍। ଆଉ ଡାକିଛନ୍ ଯେ ଇଟା ବାହାରି ବୁହୁରା କରି ରୁବି ଆଉ ମୁଇଁ କରି ଯିମୁ ଦୁଇ ଜଣ। ଭୁଜି ଖାଇ ବଲୁନ୍ ତ ଆଉ କାଣା। 1:30 ବାଜିଲାନ, ନି ଯାଏଁ ବୋଲି ଭାବୁଥିଲି। ଆଜି ମାମୁନ୍ର ଦିହି ଟିକେ ବି ଭଲ୍ ନି ଥାଇ, ଆଜି ସ୍କୁଲ୍ ବି ସେ ନି ଯାଇ, ସେଥିର୍ ଲାଗି। ବେଲେ ନିକେ ତାପରେ ଫେର୍ ଘାଏ ଯାଏସୁଁ ହେଲେ ଭଲ୍ ଲାଗ୍ବା ଟିକେ ବୋଲିକିରି ଫେର୍ ଏଟା ବାହାରି ବୁହୁରାକେ ଯାଉଛୁଁ। ଆଉ ତାଙ୍କର୍ ଲାଗି ଖାଇବାଟା ଆନିଦେଲିନ, ଇଶାର୍ ଲାଗି, ଆଉ ମାମୁନ୍କେ ଗୁଧେଇ ଗୁଧା ଦେଇକରି ତଲେ ସେ ଅଛେ, ତଲେ ହେଟା ତାର୍ ବାବୁ ବାପା ସାଙ୍ଗେ ଖାଉଛେ, ବେଲେ ତଲେ ହେନେ ସେ ଶୁଇଥିବା। ଆଉ ଇଟା ନିକେ ମନ୍ଦିର୍ ବେଲେ ଦେଲେ ନିକେ ଡରୁଛେ, ମନ୍ଦିର୍ ଯାଉଛେ ବେଲେ ନିକେ ନାଇଁ ଲମ୍ବାର୍, ନିହେଲେ ନିକେ କାନ୍ଦି କୁନ୍ଦା କରି ଯିବା। ତ ଗୁଟେ ଇନସିଡେଣ୍ଟ ହେଇଥିଲା, ଯେନ୍ଟାକି ଚୈତ୍ ମାସେ, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି, ଟିକେ ଫୁରସତରେ ଟିକେ କଥା ହେମି। କାଣା ହେଇଥିଲା, ସେଥିରୁ ନିକେ ବହୁତ ଡରସି ମନ୍ଦିର୍ ଯିବାର୍ ଲାଗି। ବେଲେ ମୁଇଁ ଏଇଟା ତ ବାହାରଲୁନ, ଯାଉଛୁଁ, ଆଉ ଚାଲୁନ୍, ଯଦି ହେଇପାରବା ବେଲେ ମୁଇଁ ସେନେ ବି ଟିକେ ଟିକେ ଭିଡ଼ିଓ ବନାମି। ଆଉ ମୋର୍ ବାଲ୍ ଦେଖୁନ୍ କେନ୍ତା ଡିଜାଇନ୍ ହେଇଯାଇଛି। କର, କେନ୍କେ ଯିମୁ ବୋଲିକି। ସେ ଦୁଟା ଅଛନ୍ ଯେନ୍। ଆରେ ଖରା, ତମେ ଯାଇ ବହୁତ ଭଲ୍ ଦିଶୁଛ, ତମେ ଟିକେ, ତମ ଶାଢ଼ୀ ଭଲ୍ ଦିଶୁଛେ, କେନ୍ ଘିନିଛ ଏଟା? ଏଟା ଚକାଡୋଲା ଦୁକାନୁ ଘିନିଛେ ହୋ। ଭାଇ, କେତେଟା ତମ ଶାଢ଼ୀ ଚକାଡୋଲା ନୁ ଆନଲନ ବୋଲଛେ? ମୁଇଁ ଏବେ ଆର୍ ଅଲଗା କାହିଁ ନି ଘିନବାର୍ ନ, ତାନୁ ଏକା ସବୁ ଚକାଡୋଲା। ଆଉ ଇଟା ଆମେ ଆସ୍ଲା ବେଲ୍କେ ପୂଜା ସରିଯାଇଥିଲାନ, ଜଷ୍ଟ ସରୁଥିଲା ହେଟା ଦେଖୁନ୍। ଆଉ ମୁଇଁ ତ ନି ଆସେ ବୋଲୁଥିଲି, ଫେର୍ ନାନୀ ଫେର୍ ଫୋନ୍ କଲେ ଆର୍ ଯେନ୍ତି ଆସ ଟିକେ ବୋଇଲେ, ଯେନ୍ତା ନିକେ ତାପରେ ଯାଏସୁଁ ହେଲେ ଭଲ୍ ଲାଗ୍ବା ଆମକୁ ବି ବୋଇଲୁ। ଆଉ ଇଟା ଗଲୁ, ତାପରେ ଇଟା ଦେଖୁନ୍, ଇଟା ଖାଉଛୁଁ ଇଟା। ଆଉ ନାନୀ ତ ହେଟା ତାକର୍ କାଣା ସବୁ ଓହ୍ଲା ଓହ୍ଲି କଲେ, ଖାଇମି ପଛେ ବୋଇଲେ। ଆଉ ରୁବି ଆମେ ଖାଉଛୁଁ ପ୍ରସାଦ। ଆଉ ମୋର୍ ଏନ୍ତା ପ୍ରସାଦ ତ ମୋର୍ କେତେ ଫେଭରେଟ୍ ଏ, ମୁଇଁ ପୁରା ମାଗି ଆନିଛେଁ ଥାଲେ ଭାତ୍ ଆଉ ଖାଇମି ଇହାଦେ। ଏଇଟା ନାନୀ, ବାଏ କରିଦିଅ। କଲୁ, ଆଉ ଏଇଟା ଆମେ ଘରକେ ପଲଉଛୁ। ଆଉ ଏଇଟା ଟିକେ ବାଏ କର ସମସ୍ତେ ବୋଲୁଥିଲି ଏଇଟା। ଆଉ ଇ ନାନୀ ଅଛନ୍ ତାଲି। ତମେ ବାଏ କର। ଏଇଟା ଆମେ ଫେର୍ ଯାଉଛୁ। ଏଇଟା 4 ବାଜିଗଲାନ ପୁରା। ଏଇଟା ବସା ବସି କଲୁ, ଭିଡ଼ିଓ ହେତେବେଲେ ଆଉ ଟିକେ ନି ବନେଇନ ଏଇଟା। କମ୍ ପଡୁଛି, ପଡୁଥିଲା, ଏବେ କମିଗଲାଣି। ଦେଖ, ଦେଖ। ପାଉଚ୍, ପାଉଚ୍ ଦେଖ। ଏ ଦେଖ। ଏ ଦେଖ, ଏଟା କେନ୍ତା ବରଫ ପଡୁଛି ଦେଖ। ଦେଖୁଛୁ କେନ୍ତା ବର୍ଷା ହେଲା, ଦେଖିଲୁ? ଆଇସ୍କ୍ରିମ୍ କେନ୍ତା ଖାଇସୁ? ଏଟା ଆଇସ୍କ୍ରିମ୍। ପାନି ହେଇଗଲା, ଦେଖିଲୁ? ଆଇସ୍କ୍ରିମ୍ ପାନି ହେଇଗଲା ନି? ବାପରେ, ବର୍ଷା ବୋଲେ ବର୍ଷା କେନ୍ ହବ? दर्द होगा। सुई, सुई, सुई। डॉक्टर ने लगाई सुई, मामुन बोली उई। ମାମୁନ୍, କେନ୍ତା କରବୁ ବେଟା, ତୋତେ ଯଦି ହାତେ ଇଞ୍ଜେକ୍ସନ ଦେଇଦେବେ ବେଲେ? कैसा करेगी? हाँ, आप बोलना, इंजेक्शन मत दीजिए डॉक्टर साहब, आप मुझे दवाई दे दो, ठीक है? चलो। ଆଉ ଆମେ ଇହାଦେ ଯାଉଛୁଁ ଡକ୍ଟର ନିକେ। ଆଉ ମାମୁନ୍କେ ଜର୍ ହେଇଯାଉଛେ, ଝାଡ଼ା, ସରି, ଜର୍ ଆଉ ନାକ ବୋହି ଯାଉଛେ ଆଉ ଖାସି ବି ହଉଛେ ନା ବେଟା? ଦେଖା ତ ମୁହେଁ କାଣା ଲାଗିଛେ, ଦେଖା ଏଇଟା ଟିକେ। ଟୋଷ୍ଟ ମାଖବୁ କେଁ? ଆଉ ତିନି ମା ଝି ଯାଉଛୁଁ ଆମେ। अरे ये जा रही है ମେକଅପ୍ ହେଇକରି ଡକ୍ଟର ନିକେ। ମେକଅପ୍ ହେଇନି, କହି ଦଉଛେଁ। ଏନ୍ତା ଡ୍ରେସ୍ ପିନ୍ଧିକରି କିଏ ଯାଏସି? ହଁ, ତ ଆଉ କାଣା ପିନ୍ଧିମି? ମୋର୍ ପ୍ୟାଣ୍ଟ ତ ଫାଟି ଯାଇଛେ। कहाँ जा रही है? कहाँ जा रही है? डॉक्टर के पास। मैं क्या दादा, इसको ऐसे दिया तो मुझे नहीं देना था। तुझे तो एक बड़ा वाला सुई देंगे। तब भी मैं नहीं उतरूंगी। डॉक्टर साहब क्या करेंगे? सुई। सुई देंगे। तो तू बोलना, मुझे दवाई दे दो। मेरा लाइन नहीं है कहाँ भी। फिर इसको भूत वाला गाली। तुमको खा जाएगा बिल्ली। किसको? तुमको। मुझे? हाँ। तो फिर किसको मम्मी बोलेगी? हाँ, तुमको। मैं तो मर जाऊंगी। ऐसा बोलेगी मम्मी को। बेटा, ऐसा बोलेगी मम्मी को। ये दे, ये दे, ये दे। कैसे बड़ा दुकान है, देख तो। दुकान का दुकान है। सोना, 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 अपने औकात में नहीं है सोना खरीदना। तुम्हारा एक लहंगा खरीदूंगा मैं, तुम्हारा ये वाला लहंगा। लहंगा खरीद देगी? हाँ। क्यों? तुम्हारी शादी होएगा ना। मेरी शादी हो चुकी है, तुम्हारी शादी होगी ना, मैं दिला दूंगी। दीदी की शादी में दिला देंगे। मम्मी सुनो, मैं बड़ी हो जाऊंगी ना, मैं मतलब शॉपिंग करनी शादी का। तो शादी करेगी? हाँ, मैं बड़ा तो करूँगी ना। और बड़ा हो जाएगी तब करेगी? लहंगा पहनेगी कि साड़ी पहनेगी? लहंगा। लहंगा पहनेगी। मम्मी, उतार दो ना यहाँ पर। ओ मैडम। मामू। चलो, चलो जाएंगे, चलो। ସୁଇ ନେଇ ଦି। ସୁଇ ଲେଖିଛନ୍। ମାମୁନ୍, ସୁଇ ଆଣ୍ଟି ଦେବେ। ଆଣ୍ଟି ଦେବେ ସୁଇ। चलो घर चलेंगे, चलो मेडिसिन लेके चलो। चलो, चलो। हाँ, पाई करना पड़ेगा। चप्पल कहाँ है? ଚଲ୍ ରେ, ଧର୍ ତୋର୍ ମାମା ଏଟା, ତାକେ ପାଇ କରୁସି। मुझे एक शॉपिंग देना। कहाँ शॉपिंग करेंगे? वीडियो कॉल दो ना शॉपिंग। हाँ? ମାମୁଁ ଘରେ। ଠିକ୍ ଅଛି, ରଖୁଛି, ମୁଁ ବାହାରୁଛି। ମାମୁଁ ଘରେ ଯିବ ନା ଆଜ୍? ମାମୁଁ ଘରେ ଯିବ ଆଜ୍। ଯିମା ଯେ। क्यों? अपन नहीं जा सकते क्या? जाएंगे, चुप पड़। ଏଟା ଦେଖୁନ୍, ନାନୀ ପନିର୍ ରାନ୍ଧୁଛନ୍। ପନିର୍ ଏଇଟା କେନ୍ତା କରି ରାନ୍ଧୁଛନ୍, ଆଜି ଇଶାର ଡିମାଣ୍ଡ। ବେଲେ ଇଟା ନିକେ ଦେଖୁନ୍, ଉଇଲ୍, ପାତଲଘଣ୍ଟା, ଅଦା, ଲେସୁନ୍, ଧନିଆ ପତର୍, ତେଜ୍ ପତର୍, ଡାଲଚିନି, ଆରୁ ଇଲାଇଚି, ଶୁଖା ମିର୍ଚା, କଞ୍ଚା ମିର୍ଚା, ତାପରେ ଯେ ବାଦାମ, କାଜୁ ସବୁ ପଡ଼ିଛେ, ଚିନି, ନୁନ୍। ତାପରେ ସବୁ ମସଲା ମୁସଲି ଦେଇ ଦୁଆ କରି, ସବୁ ଭାଜି ଭୁଜା କରି, ତାପରେ ଏଇଟା ଥଣ୍ଡା କରି କରି, ତାପରେ ଏଇଟା ପନିର୍ ଦେଇକରି ରାନ୍ଧଲେ ନିକେ ବହୁତ ଭଲ୍ ଲାଗ୍ସି। ଆଉ ଚିଲି ପନିର୍ କର, ଚିଲି ପନିର୍ ଟିକେ ବାକି ତ ଖାଏସି, ଆମର ଆୟୁଷ୍ର ଫେଭରାଇଟ୍ ଏ। ବାକି ନିକେ ଏନ୍ତା ପନିର୍ ତାକେ ଟିକେ ବେଶୀ ଭଲ୍ ଲାଗ୍ସି। ଆଉ ପନିର୍ ଭର୍ତ୍ତା ଟୋଟାଲି ଖାଏ ଏକା ନି। ଇଆଡ଼େ ଏବେ ପନିର୍ କଟା ଚାଲିଛେ, ଏଇଟା ମସଲା ଥଣ୍ଡା ହେଲେ ଏଇଟା ଫେର୍ ଗ୍ରାଇଣ୍ଡିଙ୍ଗ କରାହେବା। ଆଉ ଏଇଟା ଫେର୍ ଚନା ଆଲୁ ଭଜା। ଚନା ଆଲୁ ଭଜା ଟିକେ ରେସିପି ମାଗୁଛନ୍, କାଲି ପରଦିନ ଆଡ଼େ ବନାମି। ଆଉ ଏଟାକେ ଏନ୍ତାକେ ଗ୍ରାଇଣ୍ଡିଙ୍ଗ କରବାକେ ପଡ଼୍ସି, ତାପରେ ବଟର୍ ପନିର୍ ଭଲିଆ ଟେଷ୍ଟ ଲାଗ୍ବା। ଆଜି ମାମୁନର ଲାଗି କେନ୍ତା ପରଟା ବନା ହେଇଛେ, I love you ବାଲା ନା ବେଟା? जाओ, धीरे धीरे लेके जाओ, गिर जाएगा नहीं तो। ସେ ବଲବା ଫେର୍ ମୋ ଲାଗି ତ ଦିନେ କେବେ ହେନ୍ତା ଜିନିଷ୍ ନି କରବା। ସେ ତାର ଆଉ ଗୁଟେ। ତୋର ଝିମା ଗଲେ ଖାଲି ବନା। ବାବୁ ଜନ ମାମୁ ପରଟା ଖାଉଛନ୍, ଇସା ପାନ୍ ପତର ପରଟା ଖାଉଛେ ବୋଲେ। ହେଲା, ଗୁଟେ ଦେଇଥା, ଗରମ ଗରମ ଦେବୁ, ହେଟା ନି ଖୋଲି ଦିଅ। ଦେ, ଦେ, ପାପାକେ ଦେ, ସାନ। ଆଉ ଆମର ଇସା କେନ୍ତା ଖାଉଛେ, I love you paratha. ମାମୁନ୍‌ର ଲାଗି ବି ବନା ହେଇଛେ, ଆଉ ଇସାର ଲାଗି ବି ବନା ହେଇଛେ, ଆଉ ଆୟୁଷର ଲାଗି ରୁଟି, ଶୁଖା ଶୁଖା ରୁଟି। ଆରେ, କାଣା? କାଲି କେତେ ବେଲା ହେଲାନ? ଆଜି କେତେ? କାଲି ଆର୍ ଚିକେନ୍ ନି ଖାଉନ ବାବୁ। ଏନ୍ତା ବଢ଼ିଆ ପରଟା ଖା। କାଲି, काली, काली। दो दिल, मेरा दिल को दो खंड कर दिया। କାଲି ସଂକ୍ରାନ୍ତି ଅଛେ। ଆଜି ବି ତ ସଂକ୍ରାନ୍ତି।